ଆଡ଼େ ପାରା ଦୁଇଟା ଖାଉଥିଲେ। ହ୍ୟାପି ପ୍ରଥମାଷ୍ଟମୀ ବୁଝେ ଲିପି, ମିସ୍ ୱାର୍ଲଡ। ତସ୍ମୈ ଶ୍ରୀ ଗୁରୁବେ। ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରି ଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ଟିକେ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡ଼ିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ଟେ। ଆଜି ହେଇଗଲା ଦିନ ଶନିବାର, ଆଉ ଏବେ ମର୍ଣ୍ଣିଂର ଟାଇମ୍ ହେଇଗଲାନ ପୁରା 10। ତ ଗଲା ବ୍ଲଗ୍ରେ ଆପଣମାନେ ଦେଖିଲେ ମୁଇଁ ଏଣ୍ଡୁରି ପିଠା ବନେଇଥିଲି। ଆଜି ଯେହେତୁ ଅଛି ପ୍ରଥମାଷ୍ଟମୀ, ତ ଆପଣମାନକେ ପ୍ରଥମାଷ୍ଟମୀ ଲାଗି ଗୁର୍ଦ୍ଦିଟେ ଅଭିନନ୍ଦନ। ଆଉ ଯାହା ହେଲେ ବି ଆମର ପଶ୍ଚିମ ଓଡ଼ିଶାରେ ତ ହେତେ ନାଇଁ ମାନନ୍ ନ, ତାମାନେ ମେନ୍ କରି ଆମେମାନେ ସେଟା କଟକ ସାଇଡ଼୍ରେ ହିଁ ଖାଲି ମନା ହେସି। କିନ୍ତୁ ଆମେ ଯେତେବେଲେ ଆଗୁ ମାନେ ସୁନ୍ଦରଗଡ଼େ କ୍ୱାର୍ଟରରେ ରହୁଥିଲୁ, ଆମର୍ ପାଖେ ବହୁତ ସାରା ମାନେ କଟକ ସାଇଡ଼୍ର ଥିଲେ, ତ ଆମକୁ ଏଣ୍ଡୁରି ପିଠା ଦିଅନ୍, ଖାଇବାର୍ ଲାଗି ବି ଡାକନ୍। ବହୁତ ହି ବଢ଼ିଆ ଲାଗେ, ବହୁତ ଟେଷ୍ଟି ଲାଗେ, ଆଉ ମତେ ସେଟା ବହୁତ ହି ବଢ଼ିଆ ଲାଗ୍ସି। ତ ଆମର୍ ଇନର୍ ସରାଉଣ୍ଡିଂରେ କେହି ବି ମାନେ କଟକ ସାଇଡ଼୍ର କଟକିଆ କେହି ବି ନାଇଁନ, ସବେ ଖାଲି ମାରବାଡ଼ି, ଗୁଜରାତି ହେନ୍ତେ ହିଁ ଭରିଛନ୍। ଆଉ ହେଥିର୍ଲାଗି ମନ୍ ଲାଗଲା ତ ବନେଇ ପକାଲି। ଆଉ ସେଟା ବି ପ୍ରିପାରେସନ୍ ଫେର୍ ଆଗର୍ ଦିନୁ କରି ଲାଗ୍ସି। ତ ମୁଇଁ ଇଟା ଛତ୍ ଉପରକେ ଆସି ଯାଇଛେଁ କପଡ଼ା ଶୁଖାବାର୍ ଲାଗି। ରୁମ୍ ରୁମା ସବୁ ସଙ୍କଲି ବଟଲି ସାଇଲିନ, ଇଆଡ଼େ ତଲେ ଭାତ ବସିଛେ, ଆଉ ବବି କାଣା ଗୁଆସେ ମି ସିଝେଇଥିଲି। ତ ଉପରକେ ଆଇଲି ତ ଦେଖଲି ଲିପି ଦେଖୁନ୍ ଚାଉଲ୍ କେନ୍ତେ ବିଛି ଦେଇଛେ, ପାରା ମାନେ ଆଇବେ ବୋଲି। ସିଆଡ଼େ ପାରା ମାନେ ଅଛନ୍, କିନ୍ତୁ କେହି ଉପରକେ ପଲେଇ ଆସଲେ ନା ଆସନ୍ ନାଇଁ। ଏଇଠି କପଡ଼ା ଦିଟା ଅଛେ ଶୁଖାବାର୍ ଲାଗି। ତ ଚାଲୁନ୍ ମୁଇଁ ପହେଲା ଶୁଖେଇ ଶୁଖା ଦେସି, ତାପରେ ଫିର୍ ଆଜି ରନ୍ଧା ବଢ଼ାଟା ଷ୍ଟାର୍ଟ କର୍ମା। ତ ଚାଲ। ଦୁଇଟା ପାରା ଆସୁଛନ୍, କିନ୍ତୁ ମାନେ ମତେ ଦେଖିଲେ କି କିଛି ବି ଗୁଟେ ଆବାଜ ପାଇଲେ ନା ଫେର୍ ପଲେଇ ଯାଉଛନ୍। ତ ମୁଇଁ ଇଟା ଧୀରେ ଧୀରେ ଦୂରୁ ଟିକେ ଇଟା ଭିଡ଼ିଓ କରିଦେଇଛେଁ। କେତେ ମସ୍ତ ଲାଗ୍ସି ପୁରା ଏନ୍ତେ ଦେଖବାର୍ ଲାଗି। ମାନେ କେତେ ବାଛିକିନା ଖାଉଛନ୍। ଆମେ ଯାହା ହେଲେ ବି ହାତେ ଧରଲେ କେତେ ପୁରା ମୁଠାଟେ ପଲେଇ ଆଏସି, କିନ୍ତୁ ସେମାନେ ଯାହା ହେଲେ ବି ଗୁଟେ ଗୁଟେ ବାଇଟ୍ରେ ଗୁଟେ ଗୁଟେ ଚାଉଲ୍ ଯାଉଥିବା ଲେଖେ, ମାନେ କେତେ ପରିଶ୍ରମ କରି ଲାଗୁଛେ। କପଡ଼ା ଶୁଖା ଶୁଖି ସଇଲା, ଉପରେ ଟିକେ ଟିକେ ଖରା ବି ହଉଛେ, ବଢ଼ିଆ ଲାଗୁଛେ ପୁରା। ଆଉ ଇଆଡ଼େ ପାରା ଦୁଇଟା ଖାଉଥିଲେ, ଟିକେ ଭିଡ଼ିଓ କଲି କି ପଲେଇ ଗଲେ ଜାନି ପାଇଲେ କି। ତ ଚାଲୁନ୍ ଯିମା ତଲକେ। ଗୁଡ୍ ମର୍ଣ୍ଣିଂ ଲିପି। ଆଜି ସ୍କୁଲ ଛୁଟି? କାଇଁ ଛୁଟି କହ ତ? ପ୍ରଥମାଷ୍ଟମୀ ଆଜି। ହ୍ୟାପି ପ୍ରଥମାଷ୍ଟମୀ। ଆଜି ଘରର୍ ନା ଯିଏ ବଡ଼ ଥିସି ନା, ମାନେ ତୁଇ ଯେନ୍ତେ ତୋର୍ ମା ବାପାର ବଡ଼ ଆଉ ଲିଟୁ ଯେନ୍ତେ ଆମର୍ ବଡ଼ ଏ, ବେଲେ ଆମେ ପୂଜା କରତୁଁ, ଏଣ୍ଡୁରି ପିଠା ବନାତୁଁ, କିନ୍ତୁ ଆଜି ଏଣ୍ଡୁରି ପିଠା ବନା ହେଇଛେ, ଆମର୍ ତ ପ୍ରଥମାଷ୍ଟମୀ ନାଇଁ କରନ୍ ନା। ଖାଇଲୁ ହଲ୍ଦି ପତର୍ ପିଠା? ନାଇଁ ଖାଇଲୁ? ଟିକେ ଟେଷ୍ଟ କରିଥିତୁ। ଏ ମୁଇଁ ଉପର ଯାଇଥିଲି, ଦୁଇଟା ପାରା ଆସିଥିଲେ। ଆଉ ମୁଇଁ ଟିକେ ଭିଡ଼ିଓ ବି କଲି, ଆର୍ ଟିକେ ଜଷ୍ଟ ଲୁକି ଦେଲି କି ଜାନି ପାଇଲେ ଆଉ ସେମାନେ ଉଡ଼ିକିନା ପଲାଲେ। ଯେ କେହି ନାଇଁ ଥିଲା ବେଲେ ଆସୁଥିବେ, ବୁଝଲୁ? କାଣା ଦେଖୁଛୁ ଇଟା? ଇବା ତୋ ଲେଖେ ତ ଦିଶୁଛି ପୁରା ସେମ୍ ଟୁ ସେମ୍। ଇବା ପୁରା ସେମ୍। ଫ୍ରେଣ୍ଡସ୍ ଦେଖୁନ୍, ପୁରା ସେମ୍ ଟୁ ସେମ୍। ପୁରା ସେମ୍ ରେ। ଇବା ପୁରା ସେମ୍। ତୁଇ ବି ମେକଅପ୍ ହେଇଗଲେ ପୁରା ସେମ୍ ହେନ୍ତେ ହିଁ ଦିଶବୁ। ତୁଇ ହେଥିର୍ ଲାଗି ଇତାର୍ ଲେଖେ ହେୟାର ଷ୍ଟାଇଲ୍ ରଖସୁ ନା? ହେନ୍ତେ ରାପି କୁଣେଇ ନାଇଁ ଆସୁ? Okay, bye. ଆଜି ବି ଛୁଟି, କାଲି ବି ଛୁଟି ମାନଲୁ, ଆଉ କାଲି ବି ଛୁଟି ଅଛେ, 3 ଦିନ ଛୁଟି କହ। ମଜା ଏ ତ। ଆମର ଯେ କେବେ ବି ଛୁଟି ନାଇଁ। ସକାଳୁ ରାଜମା ପାଖାପାଖି 100 ଗ୍ରାମ ଲେଖେ ମୁଇଁ ଇଟା ପାନିରେ ବତରେଇ ଦେଇଥିଲି, ଆଉ ଟିକେ ବତରି ବି ଗଲାନ, ପାଖାପାଖି 3-4 ଘଣ୍ଟା ହେଇଗଲାନ। ତ ତାକେ ପ୍ରେସର କୁକର୍ରେ ପାନି ଟିକେ ଦେଇକିନା ପାଖାପାଖି ତିନିଟା ସିଟି ଦେମା। ଫ୍ରେଣ୍ଡସ୍, ଏଣ୍ଡୁରି ପିଠା ଖାଇଲି, କିନ୍ତୁ ନାଇଁ ପୁରଲା, ତ ପିଠଉ ଫେର୍ ଅଗଲି ଯାଇଛେ। ଆଉ ତ ସରୋଚି ଘିନେଇଛେ ନଡ଼ିଆ, ତାପରେ ବନାବାର ଅଛେ ଆଉ ଥରେ ଏଣ୍ଡୁରି ପିଠା। ଆଜି ଆମର ଦୁଇ ତିନି ଜଣଙ୍କର ବି ନାସ୍ତା ଅଧାରେ ରହିଯାଇଛେ। ଆଜି ଫେର୍ ବନାବାର ଅଛେ ରାଜମା ବିରିୟାନୀ। ତ ରାଜମାକେ ସକାଳୁ ବତରେଇ ଦେଇଥିଲି, ଯେନ୍ଟାକି କି ଚାରିଟା ସିଟି ଦେଇକିନା ସିଝେଇ ଦେଲିନ। ଢକ୍କନଟା ନିଏ ଖୁଲିନ, ବଟ୍ ଦେଖୁନ୍, ସିଟି ବି ଗଲାନ। ଇଆଡ଼େ ପିଆଜ ପୁଜି କାଟିକିନା ବି ରେଡ଼ି କରିଦେଲିନ। ତ ପହେଲା ପିଠାଟା ବନାମା, ତାପରେ ଯେ ବିରିୟାନୀଟା ବନାମା। ତ ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଗ୍ୟାସ୍ ଅନ୍ କରିକିନା ପହଲା ପ୍ରେସର କୁକର ବସାମା, ସେଥିରେ 5 ବଡ଼ ଚାମଚ ଦେମା ସୋରଷୋ ତେଲ୍। ରାଜମା ଦେଖୁନ୍, ବହୁତ ବଢ଼ିଆ କରି ପୁରା ସିଝି ଯାଇଛେ, ତ ତାକେ ଗୁଟେ ବାଉଲରେ ସେଇ ସିଝା ପାନି ସହିତ ହିଁ ବାହାର କର୍ମା। ଗ୍ରାଇଣ୍ଡର ଜାର୍ରେ ପିଆଜ ଦୁଇଟା ବଡ଼ଟା, ତାପରେ ଲେସୁନ୍ 10 କଲି ଆଉ ଅଦା ଜଷ୍ଟ ଖାଲି 5 ଇଞ୍ଚର କାଟିକିନା ସେଥିରେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଇଆଡ଼େ ବସିଛେ ଆମର ଏଣ୍ଡୁରି ପିଠା, ସେଆଡ଼େ ପ୍ରେସର କୁକରରେ ବିରିୟାନୀ ବନବା। ତ ଏଇଟା ଯେତେ ଗୁଟା ଗରମ ମସଲା ମାନେ ଥିସି, ସବୁ ଟିକେ ଆଡ଼୍ କର୍ମା ଏକାସାରି। ସେଟା ଟିକେ ଫୁଟିଗଲା ପରେ ଦେଇଦେମା ଆମେ ମସଲା, ଯେନ୍ଟାକି ପିଆଜ, ଅଦା, ଲେସୁନ୍ର ପେଷ୍ଟ। ତାପରେ ଦୁଇଟା ପିଆଜକେ ବଡ଼ ବଡ଼ କରି କାଟି ଦେଇଥିଲି, ସେଠିକେ ଆମେ ଆଡ଼୍ କରିଦେମା। ପିଆଜକେ ଟିକେ ଭାଜିଦେମା। ତାପରେ ସେଥିରେ ବେସିକ୍ ମସଲା, ଯେନ୍ଟାକି ହଳଦୀ, ଧନିଆ ପାଉଡ଼ର ଦେମା। ତାକେ ଟିକେ ଭାଜି ହେଇଗଲା ପରେ ସେଥିରେ ଟମାଟୋ ଫାଲେ ମୁଇଁ ଆଡ଼୍ କଲି। ତାପରେ ଦେଇଦେମା ଯେନ୍ ସିଝିଥିବା ରାଜମାକେ। ତ ରାଜମାକେ ଦେଇକିନା ଭଲ୍ କରି ସେଥି ମିକ୍ସ କରିଦେମା। ଯେନ୍ଟାକି ଦେଖୁନ୍, ପୁରା ମସଲା ଭେଦଲା ଲେଖେ ପୁରା ହେଇଗଲାନ। ଆଉ ଟିକେ ଭାଜି ହେଇଗଲା ପରେ, ମାନେ ଟିକେ ଶୁଖା ଶୁଖା ହେଲା ପରେ ସେଥିରେ ଆମେ ଦେଇଦେମା ଚିକେନ୍ ମସଲା, ଏଭରେଷ୍ଟର ଛୋଟ ପ୍ୟାକେଟ୍ ଯେନ୍ ଆଏସି ସେଟା ପୁରା। ସେଟା ଦେଇ ସାରିଲା ପରେ ତାକେ ଆମେ ଭଲ୍ କରି ମିକ୍ସ କରିଦେମା। ଆଉ ଦେଖୁନ୍, ମସଲା ବି ପୁରା ଭାଜି ହେଇଗଲାନ, ତେଲ୍ ମାନେ ବି ଟିକେ ସେପାରେଟ୍ ହେଲା ଲେଖେ ଦେଖାଯାଉଛି। ଆଉ ତାପରେ ଏଇଟା ବାସୁମତୀ ଚାଉଲ୍, ଯେନ୍ଟାକି ଅଧା ଘଣ୍ଟା ଆଗରୁ ମୁଇଁ ପାନିରେ ବତରେଇକିନା ରଖିଥିଲି, ସେଠିକେ ଆମେ ଆଡ଼୍ କରିଦେମା ପାଖାପାଖି ଅଧା। ତ ଇଟା ବନବା ରାଜମା ବିରିୟାନୀ। ତାପରେ ଦେମା ଆମେ ସେଥିରେ ଦରକାର ମୁତାବକ ନୁନ୍, ତାପରେ ରାଜମାର ସିଝା ପାନି, ଯେନ୍ଥିରେ କି ବହୁତ ହେଲ୍ଦି ଜିନିଷ୍ ରହିଥିସି, ସେଠିକେ ଆମେ ଆଡ଼୍ କର୍ମା। ଟିକେ ଘାଣ୍ଟି ଦେମା, ତାପରେ ପାନି ଟିକେ ଦେମା, ଯେନ୍ତେ କି ଆଙ୍ଗ୍ଠି ବୁଡ଼ବାର୍ ତକ୍। ତାପରେ ଦେଖୁନ୍, ଆମର ଏଣ୍ଡୁରି ପିଠା ରେଡ଼ି ହେଇଗଲାନ, ପୁରା ଗରମା ଗରମ। ତ ମୁଇଁ ଆନି ଆଇଛେଁ ଗୁଟେ ପ୍ଲେଟ୍ରେ ପାଖାପାଖି ପାଞ୍ଚଟା। ତ ଚାଲୁନ୍, ଏନ୍ଜୟ କର୍ମା। ୱାଓ, କେନ୍ ମସ୍ତ ଲାଗୁଥିଲା ସେ ପୁରା। ଛୁଆ ବେଲର କଥା ପୁରା ମନେ ପଡ଼ି ଯାଉଥିଲା। ବହୁତ ହି ଟେଷ୍ଟି ଥିଲା ଆଉ ବହୁତ ହି ବଢ଼ିଆ ଥିଲା। ତ ଆପଣମାନେ କିଏ କିଏ ଆଜି ବନେଇଥିଲେ, କମେଣ୍ଟରେ ବତାବେ, ଆଉ କାହାକେ କାହାକେ ଭଲ୍ ଲାଗ୍ସି ସେଟା ବି ବତାବେ। ଗୁଟେ ସିଟିରେ ହିଁ ରେଡ଼ି ହେଇଗଲା ଆମର ରାଜମା ବିରିୟାନୀ। ଆଉ ଦେଖୁନ୍, ମସ୍ତ ପୁରା ଝାରି ଝାରି ହେଇଛେ। ପହଲା ଆମ ଲିପି ଟେଷ୍ଟ କରୁଛେ ରାଜମା ବିରିୟାନୀ। ତ କେନ୍ତେ ଲାଗୁଛେ ଲିପି? ଭଲ୍ ଲାଗୁଛେ ତ? Thank you. Miss Sambalpur କି ମିସ୍ ଓଡ଼ିଶା କି ମିସ୍ ଇଣ୍ଡିଆ କି ମିସ୍ ୟୁନିଭର୍ସ କି ମିସ୍ ୱାର୍ଲଡ? ଦେଖମା, ଇ କବାଟର ପଛାଡ଼େ କିଏ ଅଛେ ଯେ। ଖୁଲ୍, ଖୁଲ୍, ଖୁଲ୍ ରେ ଆମର ସୁନ୍ଦରୀ। ପ୍ଲିଜ୍। ମସ୍ତ ଦେଖାଯାଉଛୁ, ଖୁଲ୍ ଟିକେ। ମୁଇଁ ଖାଲି ଝଲକଟେ ଦେଖିଲି, ତୁଇ ଦୌଡ଼ି ଦୌଡ଼ି ପଳେଇ ଆଇଲୁ। ଖୁଲ୍ ନା। ପ୍ଲିଜ୍। ହେଁ? ହେଁ? बहुत लंबा ड्रेस है। बहुत लंबा ड्रेस है। ଆରେ, ଆକ୍ଟ୍ରେସ୍ ମାନେ ହେନ୍ତେ ହିଁ ପିନ୍ଧସନ୍। ଦେଖା ଟିକେ, ଦେଖା ପ୍ଲିଜ୍। ୱାଓ! Wow, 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 wow! ଚାଲ୍, ଦେଖିକିନା ଚାଲ୍। ନିଜେ ନିଜେ ମେକଅପ୍ ହେଇଯାଇଛେ। ସରି, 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 ମାରି। ଯେତେ ଲମ୍ବା ଅଛେ ଯେ ଗଲାନ। ବାହ, ଲିପି, ହାଏ। ଟିକେ ରାମ୍ପ ୱାକ୍ ନାଇଁ କରତୁ? କାଁ ହେଲା? ମୁଇଁ ଯାଉଛେ, ତୋର୍ କବୁତର ମାନେ ଆଇଛନ୍ କେନ୍ ଟିକେ ଦେଖମି ଉପର। ଆରେ, କପଡ଼ା ଆନବାର ଅଛେ, ଯାଉଛେ। ନାଇଁ ଭଗେ। ଏନ୍ତେ ପିନ୍ଧିଆ ନାଇଁ ଯା, ମାଡ଼ି ମୁଡ଼ା ହେବା। ଲିପି, ତୋର୍ ଡ୍ରେସ୍ ମୁଇଁ ଧରି ଦେଇଛେ। ଅଛନ୍ କେଁ? ସକାଲେ ଯେନ୍ ଲିପି ଦେଇଥିଲା, ସବୁ ଖାଇକିନା ସଫା କରିଦେଇଛନ୍। ଆଉ କାଣା ଥିବେ ହେଲେ? କେନ୍ତା ଲାଗୁଛେ? ଟେଷ୍ଟି? ଯେତେବେଳେ 4 ବଜେ ଆଡ଼େ ମୋ ନିଦଟା ଭାଙ୍ଗଲା, ତ ପୁରା ଝରକାକେ ଦେଖିକିନା ମୁଇଁ ଚମକି ଗଲି। ପୁରା ତା ମାନେ ସୂର୍ଯ୍ୟଟା ପୁରା ଗୋଲ୍ଡେନ୍ କଲର୍ ଦେଖାଯାଉଥିଲେ। ତ ସାଙ୍ଗେ ସାଙ୍ଗେ ଛତ ଉପରକେ ଗଲି ଆଉ ଏଇଟା ଟିକେ ଭିଡ଼ିଓ କରିଦେଇଛେ। ତ ଏଇଟା ହେଇଗଲା ନା ସନ୍ଧ୍ୟା ଟାଇମ୍। ତ ଏଇଟା ଦେଖୁନ୍, ମହାପ୍ରଭୁ ଯେତେ ଫୁଲ୍ ଧୂପ୍ ଯାହା ବି ମାନେ ସକାଲେ ଲଗା ହେଇଥିସି, ସେଟା ସବୁ ଅଲଗେଇ ଦଉଛେ। ଆକ୍ଚୁଆଲି ମମ୍ କହେସନ୍ ସନ୍ଧ୍ୟା ଟାଇମ୍ରେ ଅଲଗେଇ ଦବ ହେଲେ ଭଲ୍ ଏ। ଯାହା ହେଲେ ବି ଆମକୁ କିଛି ମାନେ କିଛି ରବଡ଼ କି କିଛି କ୍ଲିପ୍ କି କିଛି ବି ଗୁଟେ ମାନେ ଅଖାଡ଼ୁଆ ଜିନିଷଟେ ଲାଗିଥିଲେ ଝୁମରା ନାଇଁ ଲାଗେ ନା, ହେନ୍ତେ ହିଁ ଏ। ତ ସବୁ ଜିନିଷ୍ ଇଟା ସବୁ ପୁରା 5:40, ତ ଆମେ ବାହାରଲୁ ଇଟା ଗୁପଚୁପ ଖାଇ। ଆମର ସାଙ୍ଗେ ଲିପି ବି ଯିବା ପରେ। लिपि, जाएगी तो चला। ପାଲଟୁଛେ। ଓହୋ। ଗରମ ଥଣ୍ଡା ନାଇଁ ଲାଗଲା ବାହାରେ? ଘର ଭିତରେ ଜନା ନାଇଁ ପଡ଼ବା, ବାକି ବାହାରେ ଲାଗୁଥିବା କି କେନ୍ତେ। ଚାଲୁନ୍ ଯିମା। ଟେଢ଼ା ହେଇଛେ କେଁ? ରେଡି ତ ଗୁପଚୁପ ଖାଇ ଯିବାର ଲାଗି? କେତେଟା ଖାଇବୁ? 50? 10। 10ଟା ମାତ୍ର, ଓନ୍ଲି। ଚଲୋ। କାହିଁ ଗଲା, କାହିଁ ଗଲା? ଦୌଡ଼ଲା, ଦୌଡ଼ଲା। ଅଲଗା ଆଡ଼େ ଦେଖୁଛି। ଦେଖ, ଏନେ ବିହାଘର ହଉଛି କେ। ଯିବୁ କେ? ଆରେ, ଇଟା କେନ୍ ବରଗଛ ଲେଖା ହଉଛି? ନାଇଁ, ଇଟା ଅଲଗା ହେ। ବୁଢ଼ୀ ମା ମନ୍ଦିର ତ ଆଗେ ଅଛେ ନା। ବିହାଘର ହଉଛେ ଲେଖିଲା। ଦେଖ, ମୋରଟା ପହଲା ମିଲଲା। ଖା। ଟେଷ୍ଟି? ଦେଇଦିଅ, ଦେଇ। ଖାଇବୁ କେ? ହେଁ? ଫ୍ରେଣ୍ଡସ୍, ଏବେ ଜଷ୍ଟ ଘରକେ ଆସିଗଲୁନ। ଆଉ ଚନା, ମାନେ ସେ ମସଲା ଆଲୁ ଉଲା ଦେଇକିନା ମିକ୍ସ ଚନା, ସେଟା ଆଣିଥିଲି ଦୁଇଟା, ବାବୁ ଲାଗି ଆଉ ବାପାଙ୍କର ଲାଗି। ତ ବାପାକେ ତଲେ ଦେଇ ଆସିଲିନ, ବାବୁ ଲାଗି ରଖିଦେଇଛେ। ତ ଇଥିର୍ ସାଙ୍ଗେ ଆଜି ଯେନ୍ କଣ୍ଟିନ୍ୟୁ ଥିଲା ଫୁଲ୍ ଦିନର ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ ଟେ କରବେ, ବହୁତ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଗୋଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା, ସେତେବେଲେ ତକ୍ ରହିଲି, ଜୁହାର।